ଇଟାକେ କାଣା କହେସନ୍ ଜାନିଛନ୍? ଇଟା ହଉଛେ ଗୁଟେ ସୁଖା କାଠ ବୋଲିକରି ଭାବୁଥିବେ ଆପଣ, କିନ୍ତୁ ଇଟା ଗୁଟେ ସୁଖା କାଠ ନାଇଁ ସେ, ଜଣେ ଚାଷୀ କହେସି ତାକେ ରାଞ୍ଜ ବୋଲିକରି। ଇଟା କହେସନ୍ ରାଞ୍ଜ ବୋଲିକରି। ଆଉ ଇଟା ଗୁଟେ ନାଇଁ ସେ, ଇଟା ଗୁଟେ ଦେଖୁନ୍, ଇଟା ଇ ଜାଗାରେ ପଡ଼ିଛେ, ଇଟା ଗୁଟେ ରାଞ୍ଜ, ଆଉ ଗୁଟେ ରାଞ୍ଜ ପଡ଼ିଛେ ଇ ଜାଗାରେ। ଆଉ ଦେଖୁନ୍, ଇଟା ଗୁଟେ ରାଞ୍ଜ ରହିଛେ। ଇ ଏନ୍ତା ରାଞ୍ଜ ଆପଣ ମାନେ ଦେଖୁନ୍, ଇ ଜାଗାରେ ବିଛେ ହେଇକରି ପଡ଼ି ରହିଛେ। ଇନ ଗୁଟେ, ସେନ ଗୁଟେ କରି କରି ପୁରା ଏରିଆ ସାରା ଇଟା ରାଞ୍ଜ ଗଡ଼ା ହେଇଥିଲା। ଆଉ ଇ ରାଞ୍ଜଟା କାଏଁଥିର୍ ଲାଗି ଗଡ଼ା ହେଇଥିଲା? ଯେହେତୁ ଆପଣ ମାନେ ଦେଖୁନ୍, ଇଟା ହଉଛେ କରଲା କରା ହେଇଛେ ଆଜ୍ଞା। ଚାଷୀ ଇ ଜାଗାରେ କରଲା ଅମଲ କରବା ଲାଗି ଦେଖୁନ୍, ଇ ସାଇଜର କରଲା ମାନେ ଇଟା ବାହାରିଛେ। ଇଟା ରହିଛେ ସେହି କରଲା, ଯେନ୍ ଜିନିଷ କେ ଅମଲ କରବା ଲାଗି ଚାଷୀ ଚେଷ୍ଟା କରୁଥିଲା, କିନ୍ତୁ ସେହି ସମୟରେ ହେଇଛେ ଇଟା, ହାତୀ ଇ ଜାଗାକେ ପଶି ଆସିକରି ପୁରା ସବୁକେ କ୍ଷୟକ୍ଷତି କରିଛନ୍। ଯେନ୍ଟା ଉପରେ ରାଞ୍ଜ ଉପରେ ପୁରା ଠିଆ ହେଇକରି ରହିବାର କଥା ଆର୍ ପୁରା ଫଲି କରି ରହିବାର କଥା ଚାଷ, ସେହି ଚାଷକେ ଖାଇବାର ସାଙ୍ଗେ ସାଙ୍ଗେ ଦେଖୁନ୍ ପୁରା ଉଜୁଡେଇ ଦେଇଛନ୍ ଚାଷୀର ସବୁ ମେହନତ କେ। ଆଜ୍ଞା ଅଛନ୍, ଆପଣଙ୍କର ନାଁଟା କାଣା? ତୁଲାରାମ ଚନ୍ଦନ। ଆପଣଙ୍କର କାଣା କାଣା କରିଥିଲେ ଆରୁ ଆପଣଙ୍କର ଗାଁଟା କେନ୍ଟା? ଦେଶିଲ ଆଜ୍ଞା। ଦେଶିଲ। ହଏ। ଇଟା କେନ୍ ପ୍ଲଟ ରହିଛେ ଆଜ୍ଞା? ଇଟା 1043 ପ୍ଲଟ। ଖାତା ନମ୍ବର 18। ଇଟା ଜାଗାର ନାଁ ଭାଲୁଚୁଆଁ। ଆପଣ ଇଟା କାଣା କରିଥିଲେ ସବୁ? କାଣା କାଣା ହେଇଗଲା? ବରବଟି, ଗୁଆ ସିମି, ଇଟା ସବୁ କରିଥିଲୁ ଆଜ୍ଞା। ହଁ। ଇଟା ସବୁ ଉଜେଡ଼ି ଦେଲା, ସବୁ କିଛି ନାଇଁ ନା। କିଏ? ହାତୀ ଆଜ୍ଞା। ହାତୀ ଉଜେଡ଼ି ଦେଲା? ଉଜେଡ଼ି ଦେଲା। କେବର ଘଟଣା ଇଟା? କେନ୍ତା ହିସାବେ ଆସଲା, କେନ୍ତା ହିସାବେ? ଏକା ଘଟଣା ହେଇଛେ ଆମ ଏଇ ଜାଗା। ଆଜି ରାତି? ଆଜି ରାତି ଆଜ୍ଞା। ଆଜି ରାତିର ଘଟଣା ଏ। ଆଉ ଆପଣ ମାନେ ଦେଖୁନ୍ ଭିଜୁଆଲ ମାଧ୍ୟମରେ ଜଣେ ଚାଷୀର ତାର ମେହନତ କେନ୍ତା ହିସାବେ ଉଜୁଡ଼ି ଯାଇଛେ ଯେ ଇ ଜାଗାରେ। ଖାଲି ମେହନତଟା ଉଜୁଡ଼ି ଯାଇଛେ, ହେଟା କଥା ନାଇଁ ସେ ଆଜ୍ଞା। ସେ ଯେନ୍ ଇଥିରୁ ଦୁଇ ପଇସା ପାଇମି ବୋଲିକରି ଯେନ୍ ଅମଲ କରୁଥିଲେ ଇ ଜିନିଷକେ, ସେଇ ଜିନିଷଟା ବି ଇହାଦେ ପାଇ ନି ପାରନ୍। ଆପଣ ଦେଖୁନ୍, ଇ ଏତ୍କି ଏରିଆରୁ ସବୁ ଚାଷ କରୁଥିଲେ, କିନ୍ତୁ ସେ ସବୁ ଜିନିଷଟା ଏ ଦେଖୁନ୍, ଇ ଜାଗାରେ ଆଜ୍ଞା ନିଜେ ଦେଖୁଛନ୍, କେତେ ବଢିଆ ହେଇକରି, କେତେ ସୁନ୍ଦର ହିସାବେ ଫଲିଥିଲା ଇଟା। ଜୁମ୍ କରି କରି ଦେଖୁନ୍ ଆପଣ ଥରେ, ଯେଟା କେତେ ସୁନ୍ଦର ହେଇକରି ଫଲିଥିଲା। ଇଟା କାହାର? ଏ ଦେଖୁନ୍, ଇଟା ମାନେ ସବୁ ଛିଡି ଛିଡି କରି ରହିଯାଇଛି ଇ ଜାଗାରେ। ଆଉ ଯାହା ରହେଲା ହାତୀ ନିଜେ ଖାଇ ଦେଇଛି। ସେ ସବୁ ଜିନିଷର ଜରୁରୀ ରହିଛି ତାର ଉପରେ ପଦକ୍ଷେପ ନେବାର। ଆପଣମାନେ ସଜାଗ ହଉନ୍, ଫରେଷ୍ଟ ଡିପାର୍ଟମେଣ୍ଟକେ ରିକ୍ୱେଷ୍ଟ ରହୁଛେ ଯେ ଆପଣମାନେ ହାତୀକେ କେନ୍ତା ହିସାବେ ଆଟଲିଷ୍ଟ ନାଇଁ ଖେଦି ପାରଲେ ବି ତାହାକେ ଦିଶା ଦେବା ଲାଗି ଚେଷ୍ଟା କରୁନ୍। ତାର ଯେନ୍ ଜାଗାରେ ତାର ସେଫ୍ ଜୋନ୍ ରହିଛେ, ସେହି ଜାଗାକେ ନେଇକରି ଯାଉନ୍। ଆଟଲିଷ୍ଟ ଇ ଚାଷୀ ମାନଙ୍କୁ ନ୍ୟାୟ ଦରକାର। ଚାଷୀ ମାନଙ୍କର ଲାଗି ବୋଲିକରି ଆପଣ କିଛି କରୁନ୍, ହାତେ ହାତ ଧରିକରି ନାଇଁ ରହୁନ୍। ଆଉ ଇହାଦେ ସମୟ ନାଇଁ ସେ ଯେ ଆପଣମାନେ ଖାଲି ଅଫିସରେ ରହିବେ ଆର୍ ଅଫିସିଆଲ କାମ କରବେ। ଇହାଦେ ଆପଣମାନଙ୍କର କାମ ରହୁଛେ ଯେ ଇ ଚାଷୀ ମାନଙ୍କର ଲାଗି ବୋଲିକରି ଆପଣ ଫିଲ୍ଡ ଡ୍ୟୁଟି କରୁନ୍, ଆଉ ସେ ହାତୀ କେନ୍ତା ହିସାବେ ଦୂରକେ ଯାଇ ପାରବା, ତାର ବ୍ୟବସ୍ଥା କରୁନ୍। ଏଟା ଆମେ ଥିନୁ ଦେସିଲ ଏରିଆରେ। ଡଙ୍ଗାବାଞ୍ଜି ଫରେଷ୍ଟର ଆଜ୍ଞାଙ୍କୁ କହବାର ଲାଗି ଚାହେମୁ ଆମେ କି ଆପଣମାନେ ଟିକେ ବ୍ୟବସ୍ଥା କରୁନ୍, କେନ୍ତା ହିସାବେ ଆଉ ବି ଟିମ୍ ଆସି ପାରବେ ମୁରିବାହାଲ ଅଞ୍ଚଳକେ, ଆଉ ହାତୀକେ କେନ୍ତା ହିସାବେ ଇ ଜାଗାରେ ଖେଦି ପାରବେ, ହାତୀକେ କେନ୍ତା ହିସାବେ ଇ ଜାଗାରୁ ଅଲଗା ଜାଗାକେ ସ୍ଥାନାନ୍ତରିତ କରି ପାରବେ, ସେଇ ଜିନିଷର ବ୍ୟବସ୍ଥା କରାଯାଉ। ଏ ଦେଖୁନ୍, ଇ ଜାଗାରେ ବରବଟି ଏତେ କରାଯାଇଛେ, ସବୁକେ ରୁନ୍ଦ ଖୁନ୍ଦ କରି କରି ମାଡ଼ି ଦେଇଛନ୍ ହାତୀ ଆର୍ ପଲେଇ ଯାଇଛନ୍। ଏଥିରେ ଅନୁକମ୍ପା ଦେବେ ବୋଇଲେ କେତେ ଟଙ୍କା ଦେବେ? ଆମେ ସେତେ ସମୟରେ ଯେତେବେଲେ କଥା ହେସୁଁ ଚାଷୀ ମାନଙ୍କର ନ୍ୟାୟ ଲାଗି ବୋଲିକରି, ସେ ସମୟରେ ଲୋକମାନେ କହେସନ୍ କି ତୋର କାଣା ଯାଉଛି ଯେ ତୁଇ ଏତେ ଭିଡିଓରେ କହୁଛୁ? ଆରେ ଭାଇ, ମୋର୍ ଚାଷୀ ଏ, ମୋର୍ ଚାଷୀ ଏ। ଇ ଜାଗାରେ ସେଇମାନେ କାନ୍ଦୁଛନ୍, ମତେ କାଣା ଦୁଃଖ ନାଇଁ ଲାଗବା? କାଣା ମୋର୍ ବୁଆ ଇ ଜାଗାରେ କାମ କରିଥିଲେ ହିଁ ମତେ ଦୁଃଖ ଲାଗବା? ନାଇଁ, ଇ ଜାଗାରେ ଯିଏ ବି କାମ କରିଥିବେ, ଆମର୍ ଅଞ୍ଚଳର ଚାଷୀ ଏ, ସେମାନେ ଆମର୍ ଲାଗି ବୋଲିକରି ଖଟୁଛନ୍। ଇ ଯେନ୍ କରଲାଟେ ଦେଖି ପାରୁଛନ୍, ଇଟା ମୋର୍ ପେଟ୍କେ ଯାଇଥିତା, ଇଟା ମୋର୍ ଲାଗି କରାଯାଉଥିଲା, କିନ୍ତୁ ସେଇ ଜିନିଷଟା ଇହାଦେ ହାତୀ ନେଇକରି ପଲେଇଗଲା। ହାତୀ ମାନଙ୍କର ଲାଗି ଅଲଗା ବ୍ୟବସ୍ଥା କରାଯାଇ ପାରବା, ମଣିଷ ମାନଙ୍କୁ ଏତେ ଅତ୍ୟାଚାର ନାଇଁ କରାଯାଉ। ଇ ଆଜ୍ଞା ମାନଙ୍କୁ ଯେନ୍ ହଇରାଣ ହଉଛନ୍, ଇ ଆଜ୍ଞା ମାନେ ଯେନ୍ ହଇରାଣ ହଉଛନ୍, ଇ ଆଜ୍ଞା ମାନେ କେନ୍ତା ସେ ହଇରାଣ ନାଇଁ ହେବେ, ତାଙ୍କୁ ଠିକ୍ ହିସାବେ ତାଙ୍କର ପଇସା ପାଇଯିବେ, ତାର ବ୍ୟବସ୍ଥା କରାଯିବା ବୋଲିକରି ଆମର ଆଶା ରହିଛି। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।